ହିରୋ ହେଇଗଲେ ଇହାଦେ। ଗଜବ ଦିଶଲା, thank you so much. ଦେଖ ଭିଡିଓ କେନ୍ତା। ଫ୍ରେଣ୍ଡସ୍, ଜୟ ମା ସମଲେଇ and most welcome to my new vlog. Vlog ବେଲେ ବି ଚଲବା ଆର୍ ଭିଡିଓ ବେଲେ ବି ଚଲବା, ଏଟା ଭ୍ଲଗ ଏଖାନ ନିସେ। ହେନ୍ତା ଗୋଟେ ପର୍ସନାଲ ଭିଡିଓଟେ 2, 3, 4, 5 ମିନିଟ୍‌ର। ମାନେ ଇ ଭିଡିଓଟା ଏଟା ହେ କି ତ ବହୁତ ସାରା ଲୋକ ଦେଖିଛ, ସେ ଭିଡିଓରେ ମୁଇଁ ଗୋଟେ କହିଥିଲି, ଗୋଟେ ଦାଦା ଆସିଥିଲେ ଯେନ୍ କି ଝାରସୁଗୁଡ଼ାର। ତ ସେ ଆସିକରି ମିଟଅପ୍ କଲେ, ବହୁତ ଖୁସି ଲାଗଲା। କେନ୍ ୟୁଟ୍ୟୁବ ଗୋଟେ ସୋସିଆଲ ମିଡିଆ ଗୋଟେ ଏନ୍ତା ମାଧ୍ୟମ, ଯେନ କି ଲୋକକେ ଦୁରିଆରେ ଥାଇକରି ବି, ମାନେ ବାହାରେ ଥାଇକରି ବି, ବହୁତ ଦୂରରୁ ଥାଇକରି ପ୍ରେମ ଭାବ ଦି ପାରସନ୍। ଗୋଟେ ମାନେ ମିଲିମିଶି ହେସି, ସମ୍ପର୍କ ଗଢ଼ି ହେସି, ଗୋଟେ ରିଶ୍ତା ବନେଇ ହେସି। ଭାବନ, ଗୋଟେ ସୋସିଆଲ ମିଡିଆ କେନ୍ତା ନାଇଁ ଥିବା, ୟୁଟ୍ୟୁବ ଗୋଟେ କେନ୍ତା ନାଇଁ ଥିବା, ରିଲେସନସିପ ଗୋଟେ ସବୁ ହେ। ଦୁନିଆରେ ସବୁ କରିପାରବ ତୁମେ, ପଇସା ପତର କମେଇ ପାରବ, ମାନେ ଜୀବନ ଥିଲେ ସବୁ କରିହେବ। ଦେଖ, ଜୀବନ ଥିଲେ ଜୀବନ ଗୋଟେ କିଣିବାର ଛଡ଼ା ସବୁ ମିଲୁଛେ, ପଇସା ଅଛେ ହେଲେ ସବୁ କରିପାରବ, ବଟ୍ ରିଶ୍ତା ଗୋଟେ, ସମ୍ମାନ ଗୋଟେ ମିଲବାଟା ମୁସ୍କିଲ ହେ। ତ ଏତେ ଦିନ ସପୋର୍ଟ, ଏତେ ପ୍ୟାର ଲାଗି ସବକେ thank you, ଦିଲ ସେ ଲଭ୍ you. ଆଉ ଭିଡିଓଟା କାଣା ବୋଲି ସବେ ଭାବିଥିବ। ତ ଭିଡିଓଟା ହଉଛି, ସେ ଦାଦା ଆସିଥିଲେ, ଆସଲେ ଆଉ ସେ କେନ୍ତା କରି ଆସଲେ ତ ମତେ କହଲେ, ଆସୁଥିଲେ ଆଉ ମୋର ଭିଡିଓଟା ଦେଖିଲେ, ମାନେ ଆମର ଘର ଯିବାର ତାଙ୍କର ପ୍ଲାନ୍ ଥିଲା, ମତେ ଘରେ ମିଟଅପ୍ କରିଥିତେ। ତ ରବିବାରର କଥା ହେ କାଲି, ତ ତାପରେ ଆଜି ସୋମବାର ହେଲାନ ହେଲା। ତ ରବିବାର ଦିନର କଥା ହେ, ସେ ଆସଲେ ଆଉ ମିଟଅପ୍ କରି ଯିବାର ଥିଲା ଘରକେ, ବଟ୍ କିନ୍ତୁ ଯେତେବେଳେ ସେ ଜାନଲେ ମୋର ଭିଡିଓଟା ଅପଲୋଡ ହେଲା, ମୁଇଁ ପାଟନାଗଡ଼ରେ ଅଛେ ବୋଲି, ଯେତେବେଳେ ସେ ପାଟନାଗଡ଼ରେ ଅଛେ ବୋଲି ଜାନଲେ, ଶାରଦା ହୋଟେଲରେ ଲଜ୍‌ରେ ଅଛେ ବୋଲି, ତ ସେତେବେଳେ ସେ ଆଉ ଘର ନାଇଁ ଯିନା, ଡାଇରେକ୍ଟ ଭିଡିଓ ଦେଖିଲେ, କଣ୍ଟାକ୍ଟ ନମ୍ବର ଡିସ୍କ୍ରିପସନରେ ଅଛି, ଯାସନ୍, ଡାଇରେକ୍ଟ ଫୋନ କଲେ, "ଭାଇ, କେନ ଅଛ?" ତ ମୁଇଁ କହେଲି କି ନାଇଁ ଦାଦା, ମୁଇଁ ଏନ୍ତା ଏନ୍ତା ଆଉ ଇନେ ଅଛେ, ଫୋର୍ ସିର ପ୍ଲାନ୍ କେତେଟା ଦେବାର ଅଛି, ତାର ସାଙ୍ଗେ ବୁଲବାର ଅଛି ଟିକେ, ଏନ୍ଜୟ କରବାର ଅଛି, ଆସିଥିଲି ବୋଇଲି। ଠିକ୍ ଅଛି, ପାଟନାଗଡ଼ ଆକ୍ଚୁଆଲି ମୁଇଁ ପାଟନାଗଡ଼ ଏକା ମିଟଅପ୍ କରିଦେବି, ମୁଇଁ ଆସୁଥିଲି, ଘରକେ ମିଟଅପ୍ କରିଯିବାର ଥିଲା କହେଲି। ତ ମାନେ କହେଲେ, ଠିକ୍ ଅଛି ଦାଦା, ଆସ, ମୁଇଁ ଅଛେ, ମୁଇଁ ଅଲୱେଜ welcome everyone. ଯେ ବି ଆସ, ଯେନେ କି ଯୋ ମତେ ଫୋନ ଖାଲି କର, ମୁଇଁ ଯଦି ଅଛେ, ମିଟଅପ୍ ନାଇଁ କଲେ କହବ ହେଲା। ଯେ ବି ଅଛ ମୋର ମାନେ ୟୁଟ୍ୟୁବର, ଦିଲ ସେ thank you, love you, ଏତେ ସପୋର୍ଟ ପ୍ୟାର ଦଉଛ, ଏନ୍ତା ଆଗକେ ବଢ଼େଇ ନଉଥ ବୋଲି ମୋର ସବ୍ ଆଶା ଆର୍ ବିଶ୍ୱାସ। ମା ସମଲେଇ ସବକେ ଭଲସେ ରଖିଦଉ। ଚ୍ୟାନେଲ ତମର ଭାଇ, ଯେତେ ଲୋକ ଦେଖୁଛ, ମୋର ଭାଇ, ବହେନ, ଦାଦା, ନାନୀ, କକା, ବଡୁ, ଯେତେ ଅଛ ମୋର ମା, ବୟସ୍କ ଲୋକ ମାନେ, ସବକୁ ମୋର ଦିଲ ସେ ଜୁହାର ହେ। କାଏଁ ବୋଇଲେ ଚ୍ୟାନେଲଟା ଆପଣ ମାନଙ୍କର, ମୋର ନାଇଁ ସେ। ଘରଟା ଆପଣ ମାନଙ୍କର, ଯେନ୍ତା ସୁନ୍ଦର କରି ସଜାବେ ଘରଟା ହେତକି ସୁନ୍ଦର ଦିଶବା, ଯେନ୍ତା ସପୋର୍ଟ ଦେବେ, ଯେନ୍ତା ଭିଉ ଯିବା, ମତେ ଭିଡିଓ ବନାବାକେ ହେତକି ଆଉ ଭଲ ଲାଗବା। ତ ଏଇ ଭିଡିଓଟା ହେଲା, ସେ ଗୋଟେ ଗିଫ୍ଟ ଆନି ଦେଇଥିଲେ, ବହୁତ ବଡ ଖୁସିର କଥା। ଦେଖ, ହେତେ ଦିନ ଆସଲେ, ମିଟଅପ୍ ବି କଲେ, ଭିଡିଓ ମାନଙ୍କରେ ଦେଖଲ, ବୁଲନୁ ତାକର ସାଙ୍ଗେ ପାର୍କ, ଭିଡିଓରେ ବି ଦେଖଲ, ପାର୍କରେ ବି ବୁଲନୁ ତାକର ସାଙ୍ଗେ। ଆଉ କାଲି ପାର୍କ ଭିଡିଓ ଛାଡ଼ା ହେଇଥିଲା, ଦେଖଲ। ଆଉ ଏବେ ଏଠି ରୁମରେ ଅଛେ, ତ ବହୁତ ଖୁସି ଲାଗଲା। ଗିଫ୍ଟ ଗୋଟେ ସେମାନେ ଆନି ଦିଅନ୍, ଯେ ଗିଫ୍ଟ ହଉ, ସେଟା ଯେନ୍ଟା ବି ହଉ, ଟଙ୍କା ଗୋଟେ ଜିନିଷ ବି ଆନିଦେଲେ ଗୋଟେ ଲୋକ ବହୁତ ଖୁସି ଲାଗ୍ସି। ଭାବନ, ଏତେ ଦିନ ପ୍ୟାର ସପୋର୍ଟ ଦେବାର ସାଙ୍ଗେ ସାଙ୍ଗେ ଗିଫ୍ଟ ଆନି ଦେବାଟା। ତ ଏବେ ମୁଇଁ ସେ ଗିଫ୍ଟଟା ଫାଡ଼ମା ଆଉ ୟୁଟିଲାଇଜ କର୍ମା, କାଣା କେନ୍ତା ଟିକେ ଦେଖମା। ଭ୍ଲଗରେ କଣ୍ଟିନ୍ୟୁ ଲାଗି ରହିଥିବ, କେନ୍ତା ଦିଶବା, କାଣା କେଁ ଗିଫ୍ଟ ହେ, ସବେ ଭ୍ଲଗରେ କଣ୍ଟିନ୍ୟୁ ଲାଗି ରହ। ଚାଲ ଏବେ ଦେଖମା ହେଲା। ତ ଗିଫ୍ଟଟା ହେନୁ ଅଛି ଆଉ ଭାଇଟା ଆମର ଖେଲୁଛନ୍, ମିଷ୍ଟର ଲ୍ୟାପଟପ୍, ଲ୍ୟାପଟପ୍ ବି ଆନିଛନ୍ ଦେଖ। ଆଉ ଏନେ କ୍ୟାମେରା ବି ରଖିଛନ୍, ଦେଖେଇ ଦଉଛେଁ ହେଲା, କ୍ୟାମେରା ବି ଜଷ୍ଟ ଫର ୱେଟ୍। ଦେଖ, କ୍ୟାମେରା ତାର ସାଙ୍ଗେ ଲ୍ୟାପଟପ୍। ଲ୍ୟାପଟପ୍ ଆନିଥିନୁ ଅଲଗା ଭ୍ଲଗରେ, ଲ୍ୟାପଟପ୍ ଟି ନି ଦେଖଉଥିଲି, ଜଷ୍ଟ ଟିକେ ଚାର୍ଜିଂ ପ୍ରୋବ୍ଲେମ ଖରାପ ଥିଲା, ଦୁକାନେ ଦେଇ ଦେଇଥିନୁ ହେଲା। ଏବେ ଆସଲା ଲ୍ୟାପଟପ୍, ଖେଲା ଖେଲି ଚାଲିଛେ, ମୁଇଁ ବି ଖେଲବି ଟିକେ ଏବେ। ଆଉ ଏବେ ତ ଫାର୍ଷ୍ଟ ଚାଲ ଆମେ ଗିଫ୍ଟଟା ଓପନ କରମା, କେନ ଅଛି, କାଣା କେନ୍ତା ଦିଶସି। ତ ଭାଇ କ୍ୟାମେରାମ୍ୟାନ ଏବେ, ଓ ଭାଇ, ସୁନୀଲ ଅଫିସିଆଲ ଭ୍ଲଗକେ ପଲେଇ ଗଲେ। ଦେଖ, ମୋର ମୋବାଇଲ ଚଲେଇ ଦେଲ କେଁ ହୋ, କି ଫୋର୍ସେଜ ଟ୍ରଷ୍ଟ ୱାଲେଟ କେମିତି ଖୋଲିବା ଦେଖ, ଭିଡିଓ ଏତେ ଦେଖୁଛନ୍ ଫୋର୍ସେଜର। ତ ଚାଲନ୍, ଭାଇ କ୍ୟାମେରା ଟିକେ ଧରବେ, ଏବେ ଆମେ ଖୋଲମା, ଚାଲ। ଇଟା ଅଛି ଗିଫ୍ଟ ପ୍ୟାକେଟ, ଜରିରେ ଆନି ଦେଇଛନ୍, କାଣା ଅଛି ଦେଖମା। ଆଉ ଏନେ ଲ୍ୟାପଟପ୍ ଅଛି, ଦେଖ, ସୁନୀଲ ଅଫିସିଆଲ ଭ୍ଲଗ ବାହାରି ଗଲା। ଓ ଭାଇ, thank you so much ଭାଇ, ମୋର ଚ୍ୟାନେଲକେ ଓପନ କରବାରୁ। ଦେଖ, ଚ୍ୟାନେଲ ସବସ୍କ୍ରାଇବର କେତେ ହେଇଛେ? 12,700 ହେଇଛେ। ପ୍ଲିଜ ସପୋର୍ଟ କର ୟାର, ଯେନ୍ତା କି ବଦଲି ଯିବାର କଥା, 1 ଟୁ 7K ହେଇଯିବାର କଥା, 1,27,000 ତକ ହେବାର କଥା। ଦେଖ, ହେ ପଏଣ୍ଟଟା ଘୁଚି ଯିବାର କଥା, ଯେନ୍ ପଏଣ୍ଟ ଅଛି, ପଏଣ୍ଟଟା ପୁରା ଲାଗି ଯିବାର କଥା, ହେନ୍ତା ସପୋର୍ଟ କର। ତ ଭଲ୍ ଭଲ୍ ଭ୍ଲଗ ଆନମା। ତ ଏବେ ଚାଲନ୍ ଗିଫ୍ଟ ଟିକେ ଫାଡ଼ମା, କେନ୍ତା ଲାଗବା କାଣା ଦେଖମା, ଚାଲ। ହଁ, ଦେଖ, କାଣା ଟିକେ ଦେଖମା, ଚାଲ। ଉଧାର ଲ୍ୟାପଟପ୍ ହେ ଭାଇ, ଦେଖ। ଆଉ ଗିଫ୍ଟ କାଣା ଅଛି? ଓ ଭାଇ, thank you so much. ଗୋଟେ ସର୍ଟ ଆନି ଦେଇଛନ୍, ଦେଖ। ତ ଏବେ ଆମେ ଏଟାକେ ଗେଟଅପ୍ ଟିକେ ଚେଞ୍ଜ କର୍ମା। ସମ୍ବଲପୁରୀ ଗେଟଅପ୍ ଅଛି, ଦେଖ। ଗେଟଅପ୍ ଚେଞ୍ଜ ହବା ରେ ବାବା, ଦେଖ। ସର୍ଟ କେନ୍ତା ଲାଗବା ପିନ୍ଧି କରି ଦେଖମା। Thank you so much. ଦେଖ, ଗୋଟେ ସର୍ଟ ଆନିଛନ୍, ତ ଏବେ ଡାଇରେକ୍ଟ ପିନ୍ଧମା ଆର୍ ଦେଖମା କେନ୍ତା ଦିଶବା ଯେ କହବା ହେଲା। ଚલો, ଅଫ୍ କର। ଓ ଭାଇ, ହିରୋ ହେଇଗଲେ ଇହାଦେ। ଗଜବ ଦିଶଲା, thank you so much. ଦେଖ, ଭିଡିଓ କେନ୍ତା ଆସଲା। ଏଇ ସର୍ଟଟା ଗିଫ୍ଟ ଆନିଥିଲେ, ବହୁତ ଭଲ ଲାଗୁଛେ। ଓ ଭାଇ, ଟିକେ ବସମା, ଅଲଗା ଅଲଗା ପବନ ଆସୁଛେ ଖତରା। Thank you so much ୟାର, ଏତେ ସପୋର୍ଟ, ଫୁଲ କ୍ୟାମେରା ଦେଖାବା ମସ୍ତ। ମାନେ ଦେଖ, ଗୋଟେ ଲୋକ ସପୋର୍ଟ କରି କରି ଏତେ ଦୂର ଆସଲେ, ଦିଲ ସେ thank you ସେମାନକେ। ତ ତାଙ୍କର ଚ୍ୟାନେଲର ନାଁ କାରଣ ଗୋଟେ ଜଷ୍ଟ ଭୁଲି ଯାଇଛେ, ଡିସ୍କ୍ରିପସନରେ ଦେଇଦେମି। ଆର୍ ଫଟୋଟା ତାଙ୍କର ଶୋ କରୁଥିବା ଦେଖି ପାରୁଥିବେ, ସାଇଡରେ ଅଛି, ତାଙ୍କର ଫଟୋ ମୁଇଁ ଲଗେଇଦେମି, ହେଲା ଦେଖ। ତ ସେମାନେ ମତେ ଗିଫ୍ଟ ଦେଇଥିଲେ, ବହୁତ ଖୁସି ଲାଗୁଛି ୟାର। କେନ୍ତା ଦେଇଛେ ଭାଇ? ମସ୍ତ ଦେଇଛେ। ହିରୋ ହେ ବଲ। ନାକ୍ସି ଗଲି ନିଜେ ହିରୋ। କାଏଁ ବଲେ ଦେଖ, ଜଙ୍ଗଲରେ କେତେ ଗୁଲା ଜୀବଜନ୍ତୁ ଅଛେ। ଦେଖ, ହାତୀ ତ ବନି ପାରିଥିତା ରାଜା, ସେକେଣ୍ଡ ହାତୀ। ଆକ୍ଚୁଆଲି ବନ୍ଦ କର। ଦେଖ, ସେ ଚାହିଁଲେ କିନି ରାଜା ବନି ପାରିଥିତା ହାତୀ, ବଟ୍ କେନ୍ତା ବାଘଟା କେନ୍ତା ରାଜା ବନଲା? ବାଘକେ କ୍ୱେଶ୍ଚିନ୍ କରାଗଲା କି କେନ୍ତା ରାଜା ବନଲୁ? ତ ବାଘ କହେସି, ଆକ୍ଚୁଆଲି ମତେ ବାଘ ଏରା ରାଜା ବାଗି ଲାଗ୍ସି, ହେଥିଲାଗି ମୁଇଁ ଜଙ୍ଗଲର ରାଜା ଏ ବଲସି। ହେନ୍ତା ମୁଇଁ ବି ହିରୋ ଏ, ହ୍ୟାଣ୍ଡସମ୍ ବାଗି ଲାଗୁଛେ ନା? ଦେଖ। ଓ ଭାଇ, ମସ୍ତ, ଗଜବ ଲାଗୁଛେ। Thank you so much. YouTube ଗୋଟେ ଏନ୍ତା ସୋସିଆଲ ମିଡିଆ ମୁଇଁ କେବେ ଭାବି ନାଇଁ। ଏତେ ଆଗକେ ମତେ ବଢ଼େଇ ନେବା ମୁଇଁ କେବେ ଜାନି ନାଇଁ ଥି। ଓ, ଏଟା ଲ୍ୟାପଟପ୍ ଅଛି, ଦେଖ, ସୁନୀଲ ସାର୍ ବ୍ଲଗ। ଆନ ଟିକେ ଦେଖାଅ, ଆଉ ଟିକେ ଦେଖାଅ ଭାଇ, ଫୁଲ୍ ଟୁ ଗଜବ। ଦେଖି ତ ସୁନୀଲ ଅଫିସିଆଲ ବ୍ଲଗ। ଯଅ ଭାଇ, like, comment, share and subscribe ଠୁକ ନା ୟାର, ଧଡ଼ା ଧେଡ଼। ପୁରା ଯାହା ପାରୁଛେ ତାହା ଠୁକ, ପୁରା ଗଜବ ବ୍ଲଗ ନାମା। ଆର୍ ମିଟଅପ୍ କରି ଆସ ୟାର, ଗିଫ୍ଟ ଦେବାର ସଙ୍ଗେ, ଉପହାର ଦେବାର ସଙ୍ଗେ କିଛି ନି। ତମେ ଆସଲେ ତମେ ଗୋଟେ ମୋର ଉପହାର, ତମେ ଗୋଟେ ମୋର ଗିଫ୍ଟ ହେ। ଆଉ ଦାଦା ଯେନ୍ଟା ଦେଲେ ସେଟା ଅମୂଲ୍ୟ ପଦାର୍ଥ ହେ, ସେ ଟଙ୍କା ଗୋଟେ ଜିନିଷ ଦେଲେ ବି ମଲେ ଅମୂଲ୍ୟ ପଦାର୍ଥ ହେ। ଖୁସିର କଥା କହିଲେ ନି ସରେ, ମୋର ସବସ୍କ୍ରାଇବର ଗୋଟେ ଭେଟି ଗଲେ ମତେ ଏତେ ଖୁସି ଲାଗ୍ସି କି ମୋର ଭଗବାନ ଭେଟି ଗଲା ଲାଗ୍ସି। କେଁ ଯେ ସେ ଗୋଟେ ଗୋଟେ ସବସ୍କ୍ରାଇବର କରି ମତେ ଆଜି ତକ୍ 12,000, 13,000 ସବସ୍କ୍ରାଇବର ତକ୍ ପହଞ୍ଚେଇ ଦେଲେ ନା, ହେଲା। କେବେ ମୁଇଁ ଭାବି ନି ଥିଲି କି ୟୁଟ୍ୟୁବ ରେ ପ୍ଲାଟଫର୍ମ ଆରେ ଆସିକିନା ମୁଇଁ ଏତେ ଜାନ ପହଚାନ ହେମି, ଏତେ ଆଗକେ ମତେ ବଢ଼ାବେ ବୋଲି। ତ ଭାବନ୍ ଯେ ବି ସବୁ ଜିନିଷରେ ଗୋଟେ ଗୋଟେ କରି ଏକା ଲାଖେ ଆସି କି ଲାଖେ ରୁ ଏକ ଆସି। ଏକ ଏକ କରି ଲାଖ ଆସି ଭାଇ, ଗୋଟେ ଗୋଟେ ପାଏନ୍ ବୁନ୍ଦା କରି କରି ସମୁଦ୍ର ଆସି, ସବେ ଜାନିଛ, ପାଏନ୍ ବୁନ୍ଦା ଇଏ ନୂଆ ଦେସି, ନୂଆ ଦେଲା ପରେ ସମୁଦ୍ର ଆସି, ସମୁଦ୍ର ହେଲା ପରେ ମହାସାଗର ଆସି, ଏଟା ଜାନଲା କଥା। ସେମ୍ ଜିନିଷ ଆମେ ବି ଗୋଟେ ଗୋଟେ ସବସ୍କ୍ରାଇବର ଆଗକେ ବଢ଼ମା, ତମର ସପୋର୍ଟ, ତମର ପ୍ୟାର ଏନ୍ତା ଦଉଥିବେ। ଆର୍ thank you so much ଦାଦା, ତମେ ଝାରସୁଗୁଡ଼ାରୁ ଆସଲ, ଏତେ ସପୋର୍ଟ ଦେଲ, ଏତେ ପ୍ୟାର ଦେଲ, ଦିଲ ସେ thank you. ଆଉ ମୋର ଲାଗି ଟି-ସାର୍ଟ ଟା ଆନିଦେଲ ଗିଫ୍ଟ, ପୁରା ଖୁସିର କଥା କହିଲେ ନି ସରେ। ଗିଫ୍ଟ ବି ଠିକ୍ ଅଛେ, ପୁରା ଜବରଦସ୍ତ ଲାଗଲା ସାର୍ଟ ଟା। ତ ଚଲନ୍ ଆଉ ଭିଡିଓ ଟିକେ କଣ୍ଟିନ୍ୟୁ କର। ଏଇ ଗଜବ ଲାଗଲା ବାକି ନାଇଁ, ସାର୍ଟ ଖତରା ଅଛେ ହେଲା। ତ ଦେଖ, ଗଜବ ଲାଗୁଛେ ରେ ଭାଇ। Thank you so much ଦାଦା, ଆଉ ଲଭ୍ you. Always ଏନ୍ତା ପ୍ୟାର ସପୋର୍ଟ ଦଉଥିବ ବୋଲି ଆଶା, ବିଶ୍ୱାସ, ଭରସା ଆମର। ଓ ଦେଖ, ଗେଟଅପ୍ ଟା ଏନ୍ତା ଅଛେ। ତ ଏତେ ହିଁ ଥିଲା ଆଜିର ଭିଡିଓଟା, କାଏଁ ଯେ ତାଙ୍କର ଗିଫ୍ଟ କେ ପର୍ସନାଲ ଖୁଲବାର ଥିଲା ମୋର ଲାଗି। ସେ ଗୋଟେ ମୋର ଲାଗି ପର୍ସନାଲ ବି ଲାଗଲେ ହେଲା, କାଏଁ ଯେ ଏତେ ଦୂରନୁ ମିଟଅପ୍ କରି ଆସିଲେ ଝାରସୁଗୁଡ଼ା, ମୁଇଁ କାଇଁ ନୂଆପଡ଼ା, କାଇଁ ଝାରସୁଗୁଡ଼ା। ତ ଇଟା ଏକା ସମ୍ପର୍କ ସବୁ କିଛି ଏ, ଆଉ କେନ ଏନ୍ତା ସମ୍ପର୍କ ମିଲବା କେ ଭାବନ୍, ୟୁଟ୍ୟୁବ ଗୋଟେ ଏନ୍ତା ଜିନିଷଟେ ଯେନ କି ସମ୍ପର୍କ ଏତେ ଗଢ଼ି ହଉଛେ। ତ thank you so much ସବକର, ଇଟା ସବକର ସପୋର୍ଟ ଲାଗି ହେଇପାରୁଛେ। ସବେ ଯଦି ଆଜି ମତେ ସବସ୍କ୍ରାଇବ ନାଇଁ କରତ, ଭିଡିଓ କେ ୱାଚ୍ ନାଇଁ କରତ, ଭିଡିଓ କେ ନାଇଁ ଦେଖତ, ମତେ ଭିଡିଓ ବନାବା ଇଣ୍ଟରେଷ୍ଟ ନାଇଁ ଲାଗତା। ଗୋଟେ ୟୁଟ୍ୟୁବର କେ ଗୋଟେ ଗୋଟେ ଭିଉଅର୍ସ, ଗୋଟେ ଗୋଟେ ଭ୍ୟୁ ବଢ଼ତେ ଗଲେ ପୁରା ବହୁତ ଇଣ୍ଟରେଷ୍ଟ ବଢ଼ତେ ଯାସି। ତ ସେଥିର୍ ଲାଗି ତମର ସପୋର୍ଟ ଯଦି ନାଇଁ ଥିତା ବୋଲେ ଆଜି ଦାଦା ଲେ ଥୋଡ଼ି ମତେ ମିଟଅପ୍ କରି ଆସତେ କି ମୁଇଁ କିଏ, ଆପଣ ମାନେ କିଏ, କେନ୍ ନଥିତା କହନ୍? ସବୁ କିଛି ସପୋର୍ଟ ହେ। ଆଉ thank you so much, ବହୁତ ଭଲ ଲାଗଲା। ଆଉ ଯେନ୍ ମାନକେ ଭିଡିଓଟା ଭଲ ଲାଗଲା, video K like, comment, share and channel K subscribe କରବାଟା ନାଇଁ ଭୁଲବ। କାଏଁ ଯେ ଭଲ ଭଲ ଭିଡିଓ ମାନେ ନୂଆ ନୂଆ ଅପଡେଟ୍ କରତେ ଯିମା। ପହଲା ଲୋ ଥିଲା, ଦେଖୁଛ ମୋର ଭିଡିଓ ମାନେ ଆଗର ଦେଖବ ଟିକେ ଲୋ ଥିଲା, ନା ହେତେବେଲେ ପ୍ୟାଣ୍ଟ ସାର୍ଟ ଥିଲା, ନା ହେତେବେଲେ ମନି ଥିଲା, ନା ବହୁତ ଜାଗା ଟ୍ରାଭେଲ କରି ହଉଥିଲା, ବହୁତ କଷ୍ଟ, ଏତେ କଷ୍ଟରେ ଭିଡିଓ ବନେଇବାର ପଡ଼େ, ଘରକେ ବି କହି ନି ହଉଥିର୍। ଆଉ ଏବେ ଆସ୍ତେ ଆସ୍ତେ ଦେଖ ବୁଲି ପାରୁଛନ୍, ଯାଇ ପାରୁଛନ୍, ସବୁ କିଛି। ଏଇଟା ଗୋଟେ ଫେର୍ ଫୋର୍ସେଜ ଗୋଟେ ଫେର୍ ଅନଲାଇନ ପ୍ଲାଟଫର୍ମଟେ ମତେ ବହୁତ ବଢ଼ିଆଟା ମିଲଲା, ତାର ଲାଗି ମୁଇଁ ଆସିକରି ଆଜି ବୁଲି ପାରୁଛେଁ, ଖେଲି ପାରୁଛେଁ ଟିକେ ଟିକେ, କିଛି ନେଲେ ବି କିଛି ପରିମାଣରେ ନିଜର ଇନଭେଷ୍ଟ ପଇସାରେ ନିଜେ ବାହାର କରି ପାରୁଛେଁ, ଯେନ୍ଟା କି ବି ଆମର ବୟସ ହେଇଗଲା, ବାପା ମାକେ ଗୋଟେ ଟଙ୍କାଟେ ମାଗବାଟା କାଣା ଜାନି ପାରିଥିବେ, ତ ଫେର୍ ବି ସେନଟା ନିଜେ ନିଜେ ଆଡଜଷ୍ଟ କରିକିନା ଆସି ଯାଇ ପାରୁଛୁ, ଘରକେ ଦୁଇ ପଇସା ଦେଇ ପାରୁଛୁ, ଏଟା ବେଷ୍ଟ ଜିନିଷ। ତ thank you so much. ଆଉ ବହୁତ କଥା ହେଇ ବି ଗଲାନ। ତ ଦେଖା ହମା ନେକ୍ସଟ ଭିଡିଓରେ, ତବ ତକ ନେକ୍ସଟ ବ୍ଲଗରେ, ତବ ତକ ଟାଟା, bye bye, thank you so much, ଜୟ ମା ସମଲେଇ।